ଆରେ ବାପରେ, ଅନ୍ଧାର ହେଇଗଲାନ। ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ମୁଇଁ ରେନୁ, ଆପଣ ସମସ୍ତଙ୍କେ ବହୁତ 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 ସାରା ସ୍ୱାଗତ ଜଣାଉଛେ ଆମର ଚ୍ୟାନେଲ୍ ଟ୍ରୁଲି ବ୍ଲଗ୍ସ ବାଇ ରେନୁ ନେକେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ହୋପ୍ ବଢ଼ିଆ ସେ ଥିବେ ସମସ୍ତେ। ଆମେ ଦୁଇ ଜଣ ବି ଭଲ୍ ଅଛୁଁ। ଆଉ ଇଟା ଇଭିନିଂ ସମୟ ହେଇଛେ, ମାନେ ସନ୍ଧ୍ୟା ଟାଇମ୍ ହେଇଗଲାନ। ମୁଇଁ ଟିକେ ଇଟା କାଣା କହେସନ୍ କି ଟିକେ ଭାବଲି କି ଟିକେ ଚଲାବୁଲା କରିକିନା ଆଏସି। ଭଲ୍ ଲାଗ୍ସି ଟିକେ ଇଭିନିଂରେ ଚଲାଚୁଲି କଲେ। ଆଉ ଥଣ୍ଡା ବି ଏଡ଼େ କମିଗଲାନ, ଏବେ ଆଉ ଥଣ୍ଡା ନି ଲାଗ୍ବାର୍। ତ କାଣା କହେସନ୍ କି ଚଲାଚୁଲି କରବାରେ ଆଉ କିଛି ପ୍ରୋବ୍ଲେମ୍ ନି ନ। ଥଣ୍ଡା ଲାଗୁଥିଲା ବୋଲିକିନା ମୁଇଁ ଆଉ ବାହାର୍ ଦି ବିଲକୁଲ ବି ନି ଯାଉଥେଇନ। ତ ଚାଲୁନ୍, ଆପଣମାନେ ଭିଡ଼ିଓଟା ଆଗକୁ ଆଗକୁ କଣ୍ଟିନ୍ୟୁ କରୁନ୍। ଆଉ ଇଭିନିଂରେ ଚାଲି କାଇଁ ଯିବି, ତାର ସଙ୍ଗେ ସଙ୍ଗେ ଟିକେ ଆପଣମାନକେ ଆମର ସୋସାଇଟି ତଲ୍ ଆଡ଼େ ବି ଟିକେ ଦେଖେଇ ଦୁଖା ଦେବି ବୋଲିକିନା ଭାବୁଛେଁ। ତ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। କେହି ଯଦି ନୂଆ ଅଛନ୍, ଫର୍ଷ୍ଟ ଟାଇମ୍ ଆମର ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଆଉ ସବସ୍କ୍ରାଇବ୍ କଲା ପରେ ସାଇଡ଼୍ର ବେଲ୍ ଆଇକନ୍ଟା ବି ଜରୁର ପ୍ରେସ୍ କରିଦେବେ, କାହିଁକି ଆପଣମାନକେ ଆମର ନୂଆ ନୂଆ ଭିଡ଼ିଓର ଇମିଡ଼ିଏଟଲି ନୋଟିଫିକେସନ୍ ଯାଇପାରବା। ତ ସମସ୍ତେ ଜାଣିଛନ୍ କି ଆମେମାନେ ଘର୍ ସିଫ୍ଟ କରିଛୁଁ, ଆଉ ସେତ୍କି ବେଲେ କିଛି ଜଣଙ୍କର କମେଣ୍ଟ ଆସୁଥିଲା ଗା କି କେତେ ଫ୍ଲୋର୍ରେ ରହେସ, କେନେ ରହେସ, କେତେ ଷ୍ଟେର୍ ଅଛେ, କାଣା କାଣା ସବୁ ଟିକେ ବତାବ ବୋଲିକିନା। ତ ମୁଇଁ ଭାବୁଛେଁ ଆପଣମାନଙ୍କୁ ଟିକେ ସୋସାଇଟିର ଟୁର୍ କରେଇଦେବି। ହେନ୍ତା କିଛି ସୋସାଇଟିରେ ଅଧିକା କିଛି ନିନ, ବହୁତ ସିମ୍ପଲ୍ ସା ମାନେ ସୋସାଇଟି ଏ। ସେ ଆଗର୍ ଲେଖେ ହେତ୍କି କର୍ କିଛି ନିନ ଗାର୍ଡେନ୍ ଗୁଡ୍ ନା ସୁଇମିଂ ପୁଲ୍, ବାକି ଯେନ୍ଟା ବି ଅଛି ଆପଣମାନଙ୍କୁ ଦେଖାବି। ଆଉ 3-4 ଦିନରୁ ଭିଡ଼ିଓ ଏଇଥିର୍ ଲାଗି ମୁଇଁ ନି ଦଉଥି, କାଏଁଯେ କି ସେଇ କାମ୍ ବୁତା ସବୁ ହଉଥିଲା କହ, ଘର୍ ଦୁଆର୍ ସଜା ସୁଜି, ତ ବାର୍ ବାର୍ ସେ ଭିଡ଼ିଓ ଦେବାର୍ ଲାଗି ମତେ ଆଉ ଇଚ୍ଛା ହିଁ ନି ଲାଗଲା। ବୋର୍ ବି ହେଇଥିତେ, ମେ ବି କିଛି ଲୋକ୍ ବୋର୍ ନି ହୁଅନ୍, ବାକି କିଛି ଲୋକଙ୍କୁ ବୋର୍ ଲାଗିତା, ତ ସେଇଥିଲାଗି ଆଉ ସେୟାର ନି କରି। ଆଉ ବାହାରିକିନା ତଲକେ ପଲେଇ ଆସଲି। ତ ସୋସାଇଟି କାଣା ଦେଖାବି କହିଲେ ହେନ୍ତା କିଛି ନିନ ସୋସାଇଟିରେ, ବାକି ଫିର୍ ବି କେନେ ରହୁଛୁ, କେନ୍ତା କେନ୍ତା ଅଛେ, ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେବି ଭାବୁଛେ। ତ ଚାଲୁ, ଭିଡ଼ିଓଟା ଆପଣମାନେ ଆଗକୁ କଣ୍ଟିନ୍ୟୁ କରୁନ୍। ତ ସବୁନୁ ପହିଲେ ଆସଲା ଏଣ୍ଟ୍ରି ଗେଟ୍। ତ ସାମନାନେ ଦେଖୁଛନ୍, ଏଇଟା ହଉଛେ ଏଣ୍ଟ୍ରି ଗେଟ୍, ଯେନେ କି ସିକ୍ୟୁରିଟି ମାନେ ଠିଆ ହେଇଛନ୍। ଦୁଇ ସାଇଡ଼୍ରେ ଦୁଇଟା ଗେଟ୍ ଅଛେ, ଗୋଟେ ଏଣ୍ଟ୍ରି ଆଉ ଗୋଟେ ଏକ୍ଜିଟ୍। ଆଉ ସାମନାଟା ହଉଛେ ଆମର ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ହାଇୱେ, ଯେନ୍ଟା କି ମୁମ୍ବାଇର ଗୋଟେ ମେନ୍ ହାଇୱେ, ଯେନ୍ଟା କି ଗୁଜୁରାଟକେ କନେକ୍ଟ ହେଇଛେ। ଆଉ ଏଇଟା ରହେଲା ଆମର ସୋସାଇଟିଟା, ଏଇଟା ହଉଛେ ରାସ୍ତାଟା, ଭିତର ଦେଇକିନା ଆସ୍ମା, ଆଉ ରାଇଟ୍ ସାଇଡ଼୍କେ ଅଛେ ଆମର ସୋସାଇଟି ବିଲ୍ଡିଂ। ଏଇଟା ହଉଛେ ଗ୍ରାଉଣ୍ଡ ଫ୍ଲୋର୍। ଗ୍ରାଉଣ୍ଡ ଫ୍ଲୋର୍ରେ ଅଛେ ଆମର ପାର୍କିଂ, ଯେନେ କି ଗାଡ଼ି ମଟର ସବୁ ରହିଯିସି। ଆଉ ଗ୍ରାଉଣ୍ଡ ଫ୍ଲୋର୍ର ତଲ୍ ଆଡ଼େ ବି ଆଉ ଗୋଟେ ଅଛେ, ଯେନ୍ଟା କି ବିଲ୍ଡିଂ ବାହାର ସାଇଡ଼୍ ଆଡ଼ୁ ରାସ୍ତା ଅଛେ, ଆମର ଅଣ୍ଡରଗ୍ରାଉଣ୍ଡଟା, ସେଟା ବି ହଉଛେ ପାର୍କିଂ। ଆଉ ତାର୍ ପରେ ଫର୍ଷ୍ଟ ଫ୍ଲୋର୍ଟା ହଉଛେ ଲବି। ତ ସବୁନୁ ପହିଲେ ଉପରକେ ଯିମା ଲବି ନେକେ। ତ ଏଇଟା ତଲ୍ ଆଡ଼କେ ଗୋଟେ ସିଢ଼ି ଯାଇଛେ, ସେଟା ଅଣ୍ଡରଗ୍ରାଉଣ୍ଡ, ଯେନେ କି ଏଖିନ୍ ଯାକର ବୋଧେ ଗାଡ଼ି ମଟର ରଖା ନିହା ହୁଏ ଏତେ। କାଏଁଯେ କି ଇ ଫର୍ଷ୍ଟ ଫ୍ଲୋର୍ରେ ହିଁ ସବୁ, ସରି, ଆମର ଗ୍ରାଉଣ୍ଡ ଫ୍ଲୋର୍ରେ ହିଁ ସବୁ ରହିଯାଉଛେ କହ। ତ ଏଇଟା ଆସିକିନା ପହଞ୍ଚିଗଲା ଆମେ ଲବି, ମାନେ କି ଯେନ୍ଟା କି ଫର୍ଷ୍ଟ ଫ୍ଲୋର୍ ଏ କହ। ଆଉ ଏଇଟା ହଉଛି ଆମର୍ ସୋସାଇଟିଟା। ତ ଇ ଯେନ୍ ସୋସାଇଟି ଅଛେ, ଇନେ ଟୋଟାଲ୍ 30ଟା ବିଲ୍ଡିଂ ଅଛେ। ଇ ଯେନ୍ ଗୁଟେ ଗୁଟେ ବିଲ୍ଡିଂ ନି ଦେଖୁଛନ୍ କେଁ, ଇ ଟାଇପ୍ର 30ଟା ବିଲ୍ଡିଂ ଅଛେ। ଗୁଟେ ଲାଇନ୍ରେ I think ପାଞ୍ଚ ପାଞ୍ଚଟା ଅଛେ ଲେଖେ ଲାଗୁଛେ। ପାଞ୍ଚଟା କି ଛଅଟା ଲେଖା ଅଛେ ଗୁଟେ ଲାଇନ୍ରେ। ଆଉ ମଝି ମଝିନେ ପୁରା ରାସ୍ତା ଅଛେ, ଯେନ୍ଟା କି ଆରାମସେ ଚଲାବୁଲା କରିପାରବେ। ତାରପରେ ମଝିନେ ଏନ୍ତା ଛୁଆମାନଙ୍କର୍ ଲାଗି ଟିକେ ଖେଲବାର୍ ଲାଗି ଟିକେ ଦିଆ ହେଇଛେ। ତ ସେ ସୋସାଇଟି ଆଉ ଇ ସୋସାଇଟି ଭିତରେ ଜଷ୍ଟ ଇଟା ଫରକ୍ ଏ କି ସେନେ ଟିକେ ଗ୍ରୀନି ଗ୍ରୀନି ଥିଲା ଗା, ମାନେ ଗ୍ରୀନ୍ ଫୁଲ୍ ଗଛ୍ ଗୁଛା ଗଛ୍ ଟିକେ ଜଗା ଲାଗିଥିଲା। ଆଉ ସୋସାଇଟିଟା ଆକ୍ଚୁଆଲି ନୂଆ ଏଇଟା, ବେଶୀ ପୁର୍ନା ନିହା ହୁଏ ସୋସାଇଟିଟା କହ। ତ ସେଇଥିଲାଗି ବେଶୀ ଡେଭଲପମେଣ୍ଟ କରି ନିହା ପାରତ୍। ତ ଅଧା ଅଧା କାମ୍ ଚାଲିଛେ ନ ଏବେ ବି। ତ ଯେନ୍ତା ବତାଲି କି ଇନେ 20ଟା ଫ୍ଲୋର୍ ଅଛେ, 20th floor ଯାକର ଅଛେ। ବାକି ସେ 20th ଫ୍ଲୋର୍ରୁ ଆମେ ମାନେ ରହେସୁଁ 4 ନମ୍ବର ଫ୍ଲୋର୍ରେ। ଆଉ ଯେନ୍ ବିଲ୍ଡିଂ ଗୁଡ଼ାକ ନି ଅଛେ, ଗୁଟେ ଗୁଟେ ବିଲ୍ଡିଂ ଅଛେ, ହେନ୍ତା ଇନେ 30ଟା ବିଲ୍ଡିଂ ଅଛେ, ମାନେ 30 ନମ୍ବର ଯାକର କହ। ତ ଆମରଟା ବିଲ୍ଡିଂ ନମ୍ବର 8 ଏ। ତ ଆଉ କାଣା କାଣା ଅଛେ ବେଲେ ଇଠାନେ ସେନେ ଯେନ୍ତା ଆମର୍ ନି ଥିଲା କେଁ କି ଇଏ ଟିକେ ନି ରହୁଥିଲା, ମାନେ ଗାର୍ଡେନ୍ ଟାଇପ୍ର ଥିଲା, ଯେନ୍ ଗାର୍ଡେନ୍ ଗୁଡ଼ାକ ଥିଲା, ଶାଗୁଆ ସୁଗା, ସେନେ ପୁଲ୍ ଥିଲା, ଜିମ୍ ଥିଲା। ତ ଇନେ ସେ ସବୁର ଟିକେ କମି ଅଛେ କହ, ମାନେ ହେତ୍କି ଜିନିଷ୍ ନିନ। ବାକି ସେ ସବୁ ଜିନିଷ୍ ଆମେ କେବେ ୟୁଜ୍ ହିଁ ନି କରୁଥି। ସୁଇମିଂ ପୁଲ୍ ଦିନେ ବି ୟୁଜ୍ ନି କରି। ହଁ, ୱାକିଂ ଯେନ୍ଟା କହୁଛନ୍, ସେନେ ୱାକିଂ କରବାର୍ ଲାଗି ଇନେ ବି ସ୍ପେସ୍ ଅଛେ। ଦେଖିଲେ ଛୁଆମାନେ ଖେଲୁଛନ୍, ଚାରୁ ରାସ୍ତା ଗୁଡ଼ାକ ଅଛେ, ଚାଲ୍ ବି କହିଲେ ଏମୁଡ଼୍ ସେମୁଡ଼୍ 30ଟା ବିଲ୍ଡିଂ ଅଛେ, ମାନେ ସବୁ 30ଟା ବିଲ୍ଡିଂର ମଝି ମଝିରେ ଯେତେ ଯେତେ ରାସ୍ତା ଅଛେ, ୱାକିଂ କରବାର୍, ସାଇକ୍ଲିଂ ବହୁତ କରବାର୍ ସବୁ ସୁବିଧା ଅଛେ ଏଠାନେ। ଆଉ କାଣା କହେସନ୍, ହଁ, ପାର୍କ ଆଉ ପୁଲ୍ର ଆମର ତ କେବେ କିଛି ୟୁଜ୍ ହିଁ ନି ଆସି। ଆଉ ତାର୍ ବଦଲା ଇନେ ଗୋଟେ ଏକ୍ସଟ୍ରା ରୁମ୍ଟେ ମିଲିଯାଇଛି, ସେଇଟା ହିଁ ବଡ଼ କଥା। କେହି ଆସୁଛନ୍ ଯାଉଛନ୍ ତ ମାନେ କିଛି ଫାଇଦା ମିଲିଯିବା କହ, ତ ସେଇଥିଲାଗି ଏଇଟା ଆମେ ଚୁଜ୍ କଲୁ। ଆଉ ତାରପରେ ଆମର୍ ଯେନ୍ ସୋସାଇଟିଟା ଅଛେ, ତାର୍ ପଛ୍ ସାଇଡ଼୍ରେ ଗୁଟେ ହେନ୍ତା ବହୁତ ବଡ଼ ବିଲ୍ଡିଂଟେ ବୋଧେ ବନୁଥିଲା, ଚାର୍ ପାଞ୍ଚଟା କେତେ ଅଛେ ଲମ୍ବା, ମାନେ ଡେଙ୍ଗା ଡେଙ୍ଗା। ବାକି କିଛି ପ୍ରୋବ୍ଲେମ୍ ହେଲା କି କାଣା ହେଲା ଯେ ବହୁତ ଦିନରୁ ଏଇଟା ବନ୍ଦ ପଡ଼ିଯାଇଛେ, ବନାବାର୍ ନି। କିଛି କିଛି ଡିସ୍ପ୍ୟୁଟ୍ ବାହାରଲେ ବି ସେଟା ଫେର୍ ବନ୍ଦ ହେଇଯାଇଥିସି, ଷ୍ଟେ ହେଇଯାଇଥିସି। ମେ ବି ପରେ ବନିପାରେ। ସାମନା ଆଡ଼େ ଆଉ ଗୁଟେ ବହୁତ ବଡ଼ ବିଲ୍ଡିଂଟେ ଅଛେ, ସେଟା ବି ପୁରା କମ୍ପ୍ଲିଟ୍ ନାଇଁ ହେ, କନଷ୍ଟ୍ରକ୍ସନ୍ ଚାଲିଛେ। ଆଉ ଏଇଟା ଯେନ୍ତା କହୁଥିଲି, ଚାଲବାର୍ ଲାଗି, ସାଇକ୍ଲିଂ କରବାର୍ ଲାଗି ବିଲ୍ଡିଂର ସବୁଆଡ଼େ ରାସ୍ତା ଅଛେ। ତ ବହୁତ ସାରା ରାସ୍ତା ଅଛେ ଏଇଟା। କେନ୍ସିନେ ବି ସାଇକ୍ଲିଂ କରିପାରବେ, ଚାଲା ବୁଲା କରବାର୍ ଲାଗି କିଛି ବି ପ୍ରୋବ୍ଲେମ୍ ନିନ ଏଠାନେ। ଆଉ କନଷ୍ଟ୍ରକ୍ସନ୍ କାମ ଚାଲିଛେନ ଆମର ଏଠାନେ। ଟୋଟାଲ୍ 30ଟା ବିଲ୍ଡିଂ ଅଛେ କହିଛେ, ତ 10-15ଟା କି 20ଟା କେତେ କମ୍ପ୍ଲିଟ୍ ହେଇଯାଇଛେନ। ଆହୁରି ହେନ୍ତା ଇ ପଛ୍ ସାଇଡ଼୍, ଏଇଟା ପୁରା ବ୍ୟାକ୍ ସାଇଡ଼୍ ଏ, 30 ନମ୍ବର ସାଇଡ଼୍ ଏ, 29-30 ନମ୍ବର ସାଇଡ଼୍ର ବିଲ୍ଡିଂ ଏଇଟା। ତ ଇଆଡ଼କେ କନଷ୍ଟ୍ରକ୍ସନ୍ କାମ କମ୍ପ୍ଲିଟ୍ ନିହା ହଏ, ତ ସେଇଥିଲାଗି ଟିକେ ମଇଲା ମଇଲା ବି ଅଛେନ, ମାନେ ଯେନ୍ଟା କି ସିମେଣ୍ଟ ଇଟା ବହୁତ ବହୁତ ଜାଗାରେ ମଢ଼ା ହେଇଛେନ କହ। ତ ହେନ୍ତା କିଛି ପ୍ରୋବ୍ଲେମ୍ ନିନ ଫିଲହାଲ। ଖାଲି ସେନର୍ ଯେନ୍ତା କହିଲି କି ସୁଇମିଂ ପୁଲ୍ ଆଉ ଗାର୍ଡେନ୍ ଟିକେ ଏକ୍ସଟ୍ରା ଥିଲା, ଇନେ ସେଇ ଜିନିଷଟା ନିନ। ମେ ବି ପରେ ପରେ ପୁରା ସବୁ କନଷ୍ଟ୍ରକ୍ସନ୍ କାମ ସରିଗଲା ପରେ ସେଟା ବି ହେଇଯାଇପାରେ, ସେଟା କହି ନି ହେ। ଆଉ ଯେନ୍ ଆମର ଇଟା ସୋସାଇଟିନେ ମାନେ ଲବିରେ ଆମେ ଚାଲୁଛୁଁ, ଜଷ୍ଟ ଲେଫ୍ଟ ସାଇଡ଼୍ଟା, ସାମ୍ନାଟା ହିଁ ଆମର ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ହାଇୱେ। ମୁଇଁ ଯେତେବେଲେ ଆପଣମାନଙ୍କୁ ସାମ୍ନା ଗେଟ୍ଟା ବି ଦେଖାଲି ନା, ମାନେ ଏଣ୍ଟ୍ରି ଗେଟ୍ଟା, ସେତେବେଲେ କହିଲି କି ସାମ୍ନାଟା ହଉଛି ଆମର ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ହାଇୱେ। ତ ଏଇଟା ସବୁବେଲେ ଗାଡ଼ି ମଟର ଚାଲିଥିସି। ତଲ୍ ଗ୍ରାଉଣ୍ଡ ଫ୍ଲୋର୍ ଏଇଠି ସାମ୍ନା ସାଇଡ଼୍ରେ ବହୁତ ସାରା ଦୁକାନ ଦୁକାନି ବି ଅଛି। ଆଉ ତ ଦେଖଲେ, ଇଟା ନ ଆମର୍ ସୋସାଇଟି ଏ ପୁରାପୁରି। ଇଟା ବ୍ୟାକ୍ ସାଇଡ଼୍ଟା ହଉଛେ ରୋଡ଼, ରୋଡ଼ ତରାନେ ଲାଗିକିନା ବିଲ୍ଡିଂଟା ଅଛେ। ବାକି ଆମର୍ ବିଲ୍ଡିଂଟା ଟିକେ ଭିତର ସାଇଡ଼୍ରେ ଅଛେ ବୋଲିକିନା ଏତେ ଭଁ ଭାଁର ସାଉଣ୍ଡ ନି ଆସେ କହ। ଇଟା ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ହାଇୱେ, ଯେନ୍ଟା କି ବହୁତ ବଡ଼ ମୁମ୍ବାଇର ଗୋଟେ ଚଲାଚଲ ରାସ୍ତା ଏ କହ। ତ ଠିକ୍ ଅଛେ, ଚାଲ, ଯେତେବେଲେ ଆଇଛେଁ ମୁଇଁ ଟିକେ ଭଲସେ ୱାକିଂ କରିନେସି, ଭଲସେ ଟିକେ ଚାଲି ନେସି। ଆଜ୍ ଟିକେ ଜଲ୍ଦି ପଲେଇ ଆସଲି, ଖରା ଭଲସେ ନିହା ଉତରେ। ଇଟା ଟାଇମ୍ ହଉଛେ 5:30। ଭାବଲି ଆପଣମାନକେ ଟିକେ ଦେଖାବି, ଉଞ୍ଜର ଉଞ୍ଜର ଟିକେ ପଲେଇସି, ଅନ୍ଧାରେ ଅନ୍ଧାରେ ଗଲେ କାଣା ହେବା ଭାବଲି, ଆଉ ସେଥିଲାଗି ଟିକେ ଜଲ୍ଦି ପଲେଇ ଆସଲି। ତ ଇଟା ଇଭିନିଂ ଟାଇମ୍ ବୋଲିକିନା ଛୁଆମାନେ ସମସ୍ତେ ମଜା କ୍ରିକେଟ୍ ବି ଖେଲୁଛନ୍। ସ୍ପେସ୍ ବହୁତ ସାରା ଅଛେ କିନି, ସେଇଥିର୍ ଲାଗି। ତ ଇଟା ନ ରହେଲା ଆମର୍ ମାନକର୍ ସୋସାଇଟି। ହଁ, ଆଉ ଗୁଟେ ଜିନିଷ୍ ଜଷ୍ଟ ବତାବାର୍ ଲାଗି ଭୁଲି ଯାଇଥିଲି, ଯେନ୍ ଟୋଟାଲ୍ ହାଇଟ୍ ନି ଅଛେ କେଁ ବିଲ୍ଡିଂର, ମାନେ କେତେଟା ଫ୍ଲୋର୍ ଅଛେ ବୋଇଲେ ଟୋଟାଲ୍ 20ଟା ଫ୍ଲୋର୍ ଅଛେ। ଆଉ ବାକି ସବୁ ତ ବତେଇଦେଲି, ଆମେ ମାନେ 4 ନମ୍ବର ଫ୍ଲୋର୍ରେ ରହୁଛୁଁ। ଆଉ ସେ আগর ସୋସାଇଟି ଆଉ ଇତାର୍ ସଙ୍ଗେ କମ୍ପାରିଜନ୍ ବି କରିଦେଲି। ସେନା ଜଷ୍ଟ ସୁଇମିଂ ପୁଲ୍, ଗାର୍ଡେନ୍ ଟିକେ ଏକ୍ସଟ୍ରା ଥିଲା, ଇନେ ସେ ଜିନିଷଟା ନିନ। ବାକି ଇଠାନେ ଆହୁରି ବହୁତ କିଛି ବେନିଫିଟ୍ ଅଛେ, ଯେନ୍ତା କି ଗୁଟେ ରୁମ୍ ଏକ୍ସଟ୍ରା ଅଛେ ଇଠାନେ। ତାରପରେ ସେନେ ଓପେନ୍ ପାର୍କିଂ ଥିଲା, ଯେନ୍ଟା କି ଗାଡ଼ି ବହୁତ ଗନ୍ଦା ହଉଥିଲା, ଆମର୍ କୁଆ ପାରା ମାନେ ସବୁ ପୁରା ମଇଲା କରିଦଉଥିଲେ କହ। ତାରପରେ ଇଠାନେ ଭିତର ଆଡ଼େ ପାର୍କିଂ ଅଛେ, ଯେନ୍ତା ଖାଲି ଗ୍ରାଉଣ୍ଡ ଫ୍ଲୋର୍ଟା ପାର୍କିଂ ଏ, ତ ସେ ସବୁ ବି ମଇଲା ଛଇଲା ନି ହେ। ତ ସେଇଟା ସବୁ ଭାବି ଭୁବାକିନା ଆମେ ଗୁଟେ ରୁମ୍ ବି ଏକ୍ସଟ୍ରା ଥିଲା ବୋଲିକିନା ଏଇ ଜାଗାଟା ନେଇଗଲୁ। ଆଉ କାଣା ବତାବି, ଜଷ୍ଟ ଏତ୍କି ସବୁ ତ ପଚାରିଥିଲେ ଆପଣମାନେ, ତ ସେଇଟାନୁ। ହଁ, ଆଉ ରେଣ୍ଟ କଥା ପଚାରିଥିଲେ। ତ ଏଠାନର୍ ରେଣ୍ଟଟା କେତେ କାଣା, ଯେତେବେଲେ ମୁଇଁ ଇନର୍ ହୋମ୍ ଟୁର୍ ବି ଆପଣମାନଙ୍କୁ କରେଇଦେବି ନା, ତ ସେତ୍କି ବେଲେ ମୁଇଁ ଆପଣମାନଙ୍କୁ ଏଇଟା ବତେଇଦେବି ନ। ଆଉ କାଣା କି ଘରକେ ଇଟା ରିଟର୍ନ ଆସିଗଲିନ, ରାତି ହେଇଗଲାନ, ଦେଖି ପାରୁଥିବେ। ଗଦା ବୁଡ଼ା କଲି ବେଲ୍ ଠାନୁ କପଡ଼ା ଲତା ସଫା କରା ହେଇଥିଲା ୱାସିଂ ମେସିନ୍ରେ, ସବୁ ଭୁଲି ଯାଇଥିଲି। ତ ଏବେ ଆସିଲା ପରେ ଏଇଟା ସବୁ ଶୁଖେଇ ଦଉଛେନ। ଆଉ ଭିଡ଼ିଓଟା ଏଣ୍ଡ କର୍ମା, ଖାଲି ଜଷ୍ଟ ଆଜି ଦିନେଟା ଆପଣମାନଙ୍କୁ ସୋସାଇଟି ଟୁର୍ କରେଇଦେବି ଭାବୁଥିଲି। ତ ଏଇଟା ନ ଥିଲା ସୋସାଇଟି ଟୁର୍ ଆଉ। ତ ଆଜିର୍ ଲାଗି ରହୁଛେଁ, ଆପଣମାନକର୍ ସାଙ୍ଗେ ଦେଖା ହେମା ଫିର୍ ନେକ୍ସଟ ଭିଡ଼ିଓରେ, ଗୁଟେ ନୂଆ ଭିଡ଼ିଓରେ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ଜନାବେ। ତ ଆଜିର୍ ଲାଗି ଫିଲହାଲ ରହୁଛେଁ, ଜୁହାର, ବାଏ ବାଏ।